Hello everyone, good morning, welcome back to my new vlog. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍, ଆଜିର୍ ଭ୍ଲଗ୍‌ଟା ଷ୍ଟାର୍ଟ କର୍ମା। ତ ଥଣ୍ଡାରୁ ମୋର୍ ତଣ୍ଟି ଏତେ ଦିନ ହେଲାନ ବସିଯାଇଛେ, ଠିକ୍ ନାଇଁ ହେବାର୍ ତେଲ୍, କେବେ ଭଲ୍ ହେବା ଯେ କିଜାନେ, ହେଥିର୍ ଲାଗି ଭଏସ୍ ଟିକେ ଭଲ୍ ନାଇଁ ହେବାର୍। ତ ଏଇଟା ମୁଇଁ ପୂଜା ପୂଜି ସାରିଦେଲି ସକାଲୁ ସକାଲୁ ଆର୍ ରିଙ୍କି ଘରକେ ଯାଉଛୁ। ତ ସେନୁ ମୋର୍ ଦାଦା ଭାଉଜ ବି ଆସ୍ବେ ଆଜି, ତ ସେଥିର୍ ଲାଗି ଯାଉଛୁଁ। ଆଉ ଏଇଟା ଆମେ ପହଞ୍ଚି ଆସ୍ଲୁନ। ଦେଖୁନ୍, ଆଉ ଇହାଦେ ମୋର୍ ଦାଦା ଭାଉଜ ଆସ୍ବେ, ତ ହେଟା ରିଙ୍କି ନେଇ ଯାଇଛେ, ପହେଲା ଆସ୍ବେ, ଘର୍ ଚେଞ୍ଜ କରିଦେଲା ଦିନୁ ନେଇ ଆସିଥି, ତ ହେଥିର୍ ଲାଗି ମୁଇଁ ବି ଏଇଟା ବାହାରିଥିଲି। ଆଉ ଦେଖୁନ୍, ପହଞ୍ଚି ଆସ୍ଲୁନ। ତ ଇହାଦେ ମିନି ମୋବାଇଲ୍ ଦେଖବା କି ହାଇ କରବା, ଦେଖି କେନ୍ତା। ଏଇଟା ଘରକେ ପଲେଇ ଆସ୍ଲିନ। ଆଇନୁ ଶୁଭମ ଗାଡ଼ି ଗୁଡ଼ା ନଉଥିବା ଖେଲବାର୍ ଲାଗି। ଲାଷ୍ଟକେ କିଛି ନାଇଁ ପାଇଲେ, କ୍ୟାରମ୍ ବୋର୍ଡ଼ ଯାଇକରି ଖେଲବା। ସେ ରୋହନ ତ ସବୁ ଲୁକେଇ ଦେଇଥିଲା। ତ ଏଇଟା ଦେଖୁନ୍ କେନ୍ତା କରୁଛେ ନିନି ଯେ। ଆଉ ବାବୁ କେନ୍ତା ଗୁଟେ ଗାଡ଼ି ପେଇଛେ, ଆଉ ବି ବହୁତ ଜିନିଷ୍ ଥିଲା, ନୁରୁଥିଲା ସେ। ମିନି, କାଁ ଖାଉଛୁ? ପକେଇଦେଲା ବୋଲି, ସିଙ୍ଗଡ଼ା ପକେଇଦେଲା ଏବେ। ବଡ଼ ପକେଇ। କାଁ ଖାଉଛୁ? ମାମା ଖାଇବା। ତ ଇନୁ ଦେଖୁନ୍ ନିନି କେନ୍ତା ଟିଭି ଦେଖୁଛେ ଯେ, ପୁରା ଲାଗି ପଡ଼ିକରି ତିନ୍ହି ମାଇ ପିଲା ଦେଖୁଛନ୍। ଫିଲ୍ମ ଦଉଥିଲା, କେଁ ଫିଲ୍ମଟେ ସେଟା ଦେଖୁଥିଲେ। ଆଉ ତଲେ ରିଙ୍କି ବସିଛେ, ତ ସେ ଖାସୁଥିଲେ, ନିନି ବି ଖାସୁଥିଲା, ସେ ଯେନ୍ତା କରୁଥିବା ସେନ୍ତା କରି ଖିଜେଇ ଲାଗୁଥିଲା ଦେଖୁନ୍। ଆଉ ଇଟା ହଉଛେ ତାର୍ ଆରର୍ ଦିନର୍ ଭିଡିଓ। ଆମେ ଘରକେ ପଲେଇ ଆସିଥିଲୁନ, ତ ସକାଲୁ ସକାଲୁ ଏଇଟା ନିନି କହେସି, ମୁଇଁ ସ୍କୁଲକେ ଆଜି ପନିର୍ ପରଠା ନେଇକରି ଯିମି ବୋଲି କହେସି ବେଲେ ଏଇଟା ମୁଇଁ ବନେଇ ଦଉଥିଲି। ତ ଭିଡିଓଟା ପୁରା ଦେଖିବେ, ସ୍କିପ୍ ନା କରବେ। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଆଉ ଯେନ୍ ମାନେ ପହେଲା ଦେଖୁଛନ୍, ସବସ୍କ୍ରାଇବ୍ ଟେ ଜରୁର କରବେ। ତ ଦେଖୁନ୍ ଭିଡିଓଟା। ପନିର୍ ପରଠାଟା ରେଡ଼ି ହେଇଗଲାନ, ଆଉ ସକାଲୁ ସକାଲୁ ଛୁଆମାନେ ଖାଇକରି ସ୍କୁଲ ପଲାଲେନ। ତ ଇଟା ଫେର୍ ରିଙ୍କି ଆସିଥିଲା, ତ ଇଟା ଭାତ୍ ଭୁତା ଧରିକରି ଆମେ ଉପରକେ ପଲେଇ ଆସିଛୁଁ। ଇନୁ ଖରା କରିଥିଲା ତ ଖାଇବାର୍ ଲାଗି। ତ ଦେଖୁନ୍, ଦାଏଲ୍ ଆଉ କୁନ୍ଦ୍ରୁ ଭଜା ହେଇଥିଲା, ଆଉ ସେଟା ସବୁ ଆଚାର୍ ଥିଲା। ଇନୁ ଭିଉଟା କେନ୍ତା ଦିଶୁଛେ ଦେଖୁନ୍। ଫୁଲ୍ ଗଛ୍ ମାନେ ତଲେ କେତେ ବଢ଼ିଆ ଲାଗୁଥିଲା। ତ ଖାଇ ଖୁଆ ସାରଲୁ, ଇନୁ ଫିର୍ ରିଙ୍କି ବାହାରି ଗଲାନ ଇଟା ଘରକେ ଯିବାର୍ ଲାଗି। ଇନୁ ରିଙ୍କି ଯାଏସି, ରିଙ୍କିର୍ ପଛେ ପଛେ ଆମେ ବି ଯାଏସୁଁ। ସେ ନାନୀ ମୁଇଁ ପୂଜା ସାମାନ୍ ଘିନବାର୍ ଥିସି ତ ଯାଏସୁଁ। ସେନୁ ଫେର୍ ରିଙ୍କି ଆଏସି, ଫୋନ୍ କରସୁଁ ଯେ ଦୁକାନ୍କେ। ତ ସେନୁ ଭିଡିଓଟା ନାଇଁ କରିନ, ଇନୁ ଏଣ୍ଡ କର୍ମା ଭିଡିଓଟା। ଏତ୍କି ଭିଡିଓ ଥିଲା। ତ ମୋର୍ ଭିଡିଓକେ ଏତେ ଟାଇମ୍ ଦେଇକରି ଦେଖବାର୍ ଲାଗି thank you so much. ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। Bye bye.